ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧା ଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ଚଟପଟିଆ, ସୁଆଦିଆ। ଖରା ଦିନରେ ଆପଣମାନକେ ଯଦି ଦାଏଲ ଖାଇବାର୍‌କେ ଇଚ୍ଛା ନାଇଁ ହେବାର୍, ତାହେଲେ ଆପଣମାନେ ଏଇ ରେସିପିକେ ଥରେ ଟ୍ରାଏ କରୁନ୍। ଟମାଟୋ ବଡ଼ି ଫୁଲାର ରେସିପି ଆପଣମାନେ ବନାବାର୍‌କେ ଯଦି ଚାହୁଁଛନ୍, ତାହେଲେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଏଇ ରେସିପି ଆପଣମାନକେ ଟିକେ ବି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧା ଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ତ ଏବେ ଆମେ ଚଟପଟିଆ ସୁଆଦିଆ ଟମାଟୋ ବଡ଼ି ଫୁଲା ଏ ରେସିପିକେ ରାନ୍ଧବାର ପ୍ରୋସେସକେ ଆରମ୍ଭ କର୍ମା। ତ ଇନେ ମୁଇଁ କଖାରୁ ବଡ଼ି ନେଇଯାଇଛେଁ ଗୁଟେ ପ୍ଲେଟ୍‌ରେ, ଛୋଟ ପ୍ଲେଟ୍‌ରେ ଦେଖିପାରୁଥିବେ। ଆପଣମାନଙ୍କୁ ଯେତିକି ଦରକାର ସେ ହିସାବରେ ଆପଣମାନେ ବଡ଼ିଟା ୟୁଜ୍ କରିପାରବେ। ତ ଚାଲୁନ୍, ଇ ପ୍ଲେଟ୍‌କେ ମୁଇଁ ସାଇଡ୍ କରିକି ରଖିଦଉଛେଁ। ତ ଇନେ ମୁଇଁ ଗ୍ୟାସ୍ ସାଇଡ୍‌କେ ପଲେଇ ଆସିଛେଁ ଆଉ କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। ତ ଏବେ ଆମେ କାଣା କର୍ମା, କଢ଼େଇ ତ ହାଲକାରେ ଗରମ ହେଇଯାଇଛେ, ଯେନ୍ ବଡ଼ି ସବୁ ମୁଇଁ ଦେଖାଲି, ସେ ବଡ଼ି ସବୁକେ ଆମେ କଢ଼େଇରେ ଆଡ଼୍ କରିଦେମା ଆଉ ଟିକେ ହାଲକାରେ ଆମେ ଭାଜି ହେବାର୍ ଲାଗି ଛାଡ଼ିଦେମା। ତ ଇନେ ରଖିଦେଇଛେ ମୁଇଁ ଫ୍ଲେମ୍‌କେ ମିଡିୟମ୍ ଫ୍ଲେମ୍‌ରେ। ଆଉ ବଡ଼ିକେ ଫାର୍ଷ୍ଟ ଆପଣମାନେ ଏନ୍ତା ସୁଖାରେ ଟିକେ ଭାଜିଦେବେ, ଆଉ ଟିକେ କଲର୍ ଚେଞ୍ଜ ହେଇଗଲେ ଆପଣମାନେ ଏନ୍ତା ତେଲ୍ ଦେଇଦେବେ। ତ ଇନେ ମୁଇଁ ସୋରିଷ ତେଲ୍ ଦେଇଦେଉଛେଁ 1ରୁ 2 ଚାମଚ। ଏନ୍ତା ତେଲ୍ ଟିକେ ଦେଇ ସାରଲା ପରେ ଚାରିଆଡ଼ୁ ଭଲ୍ କରି ଉଲ୍ଟା ପୁଲ୍ଟା କରିକି ଟିକେ ଆଉ ଟିକେ ଭଲ୍ କରି ଭାଜିଦେବେ। ଆଉ ଟିକେ ଏନ୍ତା ତେଲ୍ ଦେଇକରି ଲାଲ୍ ହେବାର୍ ତକ୍ ଟିକେ ଭାଜିଦେବେ। ତ ଇନେ ଦେଖିପାରୁଥିବେ, 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ କରି ବଡ଼ି ସବୁ ଭାଜି ହେଇଯାଇଛେ। ତ ସବୁ ବଡ଼ି, ଭଜା ବଡ଼ିକେ ଏବେ ଆମେ ସାଇଡ୍ କରିକି ରଖିଦେମା ଗୁଟେ ପ୍ଲେଟ୍‌ରେ। ଆଉ ଏବେ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ତ ଏବେ ମୁଇଁ ସେଇ ସେମ୍ କଢ଼େଇ ନେଇଯାଇଛେଁ ଆଉ ଗରମ ହେବାର୍ ଲାଗି ଟିକେ ରଖେଇ ଦେଇଥିଲି। କଢ଼େଇ ବି ଗରମ ହେଇଯାଇଛେ ଭଲ୍ କରି। ତ ଏବେ ଆମେ ଆଉ 1 ଚାମଚ ସୋରିଷ ତେଲ୍ ନେଇଯିମା। ତେଲ୍ ଯେତେବେଲେ ଗରମ ହେଇ ଆସ୍‌ବା, ଏବେ ଆମେ ଇନେ ଆଡ଼୍ କରିଦେମା ପଞ୍ଚଫୁଟନ୍। ଫ୍ଲେମ୍‌କେ ଇନେ ମୁଇଁ ରଖିଦେଇଛେଁ ଲୋ ଟୁ ମିଡିୟମ୍ ମଝିରେ। ପଞ୍ଚଫୁଟନ୍ ଯେତେବେଲେ ଭଲ୍ କରି ଭାଜି ହେଇ ଆସ୍‌ଲା ପରେ ଆମେ ଇନେ ଦେଇଦେମା ରସୁଣ ଆଉ କଞ୍ଚା ଲଙ୍କା। ଇନେ କଞ୍ଚା ଲଙ୍କାକେ ଛୋଟ ଛୋଟ ଏନ୍ତା କାଟିକି ମୁଇଁ ନେଇଯାଇଛେଁ, ଆଉ ରସୁଣକେ ଟିକେ ମୁଇଁ ଏନ୍ତା ଛେଚିକି ନେଇଯାଇଛେଁ। ରସୁଣ ଆଉ କଞ୍ଚା ଲଙ୍କା ଦେଇ ସାରଲା ପରେ ଆମେ 1 ମିନିଟ୍ ପାଖାପାଖି ଲୋ ଫ୍ଲେମ୍‌ରେ ଭାଜିଦେମା, ଆଉ ରସୁଣକେ ବିଲକୁଲ ବି ନାଇଁ ପୁଡ଼ାବେ। ଏନ୍ତା ହାଲକାରେ ଭାଜି ହେଇ ସାରଲା ପରେ ଆମେ ଇ ପଏଣ୍ଟରେ ଦେଇଦେମା କଟା ପିଆଜ। କଟା ପିଆଜ ଇନେ ମୁଇଁ ଆଡ଼୍ କରିଦଉଛେଁ ଏନ୍ତା ସ୍ଲାଇସ୍‌ରେ କାଟିକି, ଆଉ ଗୋଟେ ମିଡିୟମ୍ ସାଇଜ୍‌ର ପିଆଜ। ପିଆଜ ସାଙ୍ଗେ ସାଙ୍ଗେ ଆପଣମାନେ ବି ଭୃସଙ୍ଗ ପତ୍ର ବହୁତ ସାରା ନେଇଯିବେ, ବହୁତ ହି ବଢ଼ିଆ ବାସ୍ନା ହେବା। ତ ଇନେ ପିଆଜ ଆଡ଼୍ କରି ସାରଲା ପରେ ତାର୍ ସାଙ୍ଗେ ସାଙ୍ଗେ ମୁଇଁ ଇନେ ଭୃସଙ୍ଗ ପତ୍ର ବି ଦେଇ ଦଉଛେଁ। ଆଉ ଭୃସଙ୍ଗ ପତ୍ର ଦେଇ ସାରଲା ପରେ ଆମେ ଭଲ୍ କରି ଏନ୍ତା ଟିକେ ସଫ୍ଟ ହେବାର୍ ତକ୍ ଭାଜିଦେମା। ପିଆଜ, କଞ୍ଚା ଲଙ୍କା, ରସୁଣ, ଭୃସଙ୍ଗ ପତ୍ର ଭଲ୍ କରି ଏନ୍ତା ଟିକେ ଭାଜିଦେବେ। ଭାଜି ହେଇ ସାରଲା ପରେ ଇନେ ଆମେ ଏବେ ଦେଇଦେମା ଇ ପଏଣ୍ଟରେ କଟା ଟମାଟୋ। ଆଉ ଟମାଟୋ ଟିକେ ଇନେ ଇ ରେସିପି ଲାଗି ଟିକେ ବେଶୀ ୟୁଜ୍ କରବେ। ତ ଇନେ ମୁଇଁ ଚାରଟା ଟମାଟୋ ନେଇଯାଇଛେଁ ମିଡିୟମ୍ ସାଇଜ୍‌ର, ଆଉ ଏନ୍ତା କାଟିକି ୟୁଜ୍ କରୁଛେଁ। ତ ଦେଖିପାରୁଥିବେ, ଟମାଟୋ କଟା ସବୁ ଦେଇ ସାରଲା ପରେ ଟିକେ ଆମେ ମିଶେଇଦେମା ଭଲ୍ କରି। ମିଶେଇ ଦେଇ ସାରଲା ପରେ ଆମେ ଇନେ ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇଦେମା, ତାର୍ ସାଙ୍ଗେ ହଲ୍‌ଦି ପାଉଡର ଟିକେ ମୁଇଁ ଦେଇ ଦଉଛେଁ। ଆଉ ଇନେ ଦେଇ ଦଉଛେଁ ଲଙ୍କା ଗୁଣ୍ଡ ଟିକେ ଦେଇ ଦଉଛେଁ, ତାର୍ ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ଦଉଛେଁ। କଲର୍ ଟିକେ ତରକାରୀର ବେଶୀ ଭଲ୍ ଦେଖାଯିବା। କାଶ୍ମୀରୀ ରେଡ୍ ଚିଲି ପାଉଡର ଦେଇ ସାରଲା ପରେ ଇନେ ମୁଇଁ ଦେଇ ଦଉଛେଁ ଜିରା ପାଉଡର ଦେଇ ଦଉଛେଁ ଅଧା ଚାମଚ, ତାର୍ ସାଙ୍ଗେ ଦେଇ ଦଉଛେଁ ଇନେ ଧନିଆ ପାଉଡର ଅଧା ଚାମଚ। ଏତ୍କି ଡ୍ରାଏ ମସଲା ସବୁ ଦେଇ ସାରଲା ପରେ ଭଲ୍ କରି ଟିକେ ଆମେ ମିଶେଇଦେମା ଆଉ ଲୋ ଫ୍ଲେମ୍‌ରେ ଆମେ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ବହୁତ ଭଲ୍ ଭାବରେ ସବୁ ମସଲା ସବୁ ଭାଜି ହେଇଯାଇଛେ। ଏବେ ମୁଇଁ ଇନେ ପାଏନ୍ ଦେଇ ଦଉଛେଁ, ଆଉ ପାଏନ୍ ମୁଇଁ 2 ଗିଲାସ ପାଖାପାଖି ଦେଇ ଦଉଛେଁ। ଆପଣମାନଙ୍କୁ ଯେତିକି ଦରକାର ସେ ହିସାବରେ ଆପଣମାନେ ପାଏନ୍ ୟୁଜ୍ କରବେ। ଆଉ ଏଇ ପଏଣ୍ଟରେ ଆପଣମାନେ ଟେଷ୍ଟ କରିଦେବେ ଟିକେ, ନୁନ୍ କମ୍ ବେଶୀ ହେଇଛେ ତାହେଲେ ଆପଣମାନେ ଆଉ ଟିକେ ଆଡ଼ଜଷ୍ଟ କରିପାରବେ। ତ ପାଏନ୍ ଦେଇ ସାରଲା ପରେ ଆମେ ପାଏନ୍‌କେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ପାଏନ୍ ଯେତେବେଲେ ଭଲ୍ କରି ଫୁଟି ଆସଲା ପରେ ଆମେ ଦେଇଦେମା ଇନେ ବଡ଼ି, ଆଉ ବଡ଼ିକେ ଯେନ୍ ଭାଜିକି ରଖିଥିଲୁ ସେ ସବୁ ବଡ଼ି ଇନେ ଆଡ଼୍ କରିଦେମା ଏଇ ପଏଣ୍ଟରେ। ବଡ଼ି ସବୁ ଦେଇ ସାରଲା ପରେ ଆଉ ଟିକେ ଆମେ କଭର କରିକି ଫୁଟବାର୍ ଲାଗି ଛାଡ଼ିଦେମା। ତ କୁକ୍ ହେବାର୍ ଲାଗି ଆମେ 5ରୁ 6 ମିନିଟ୍ ପାଖାପାଖି କଭର କରିକି ଛାଡ଼ିଦେମା। 6ରୁ 7 ମିନିଟ୍ ପାଖାପାଖି ହେଇଗଲାନ। ଏବେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ଚଟପଟିଆ ଆଉ ସୁଆଦିଆ ଟମାଟୋ ବଡ଼ି ଫୁଲା ଇ ରେସିପି ରେଡି ହେଇଯାଇଛେ। ଆପଣମାନଙ୍କର ପାଖେ ଯଦି ଧନିଆ ପତ୍ର ଆଭେଲେବଲ୍ ଅଛେ, ତାହେଲେ ଆପଣମାନେ ଇ ପଏଣ୍ଟରେ ଯଦି ପସନ୍ଦ କରୁଛନ୍, ତାହେଲେ ଧନିଆ ପତ୍ର ବି ଆଡ଼୍ କରିପାରବେ ଆଉ ଗରମା ଗରମ ସର୍ଭ କରିପାରବେ। ତ ବହୁତ ହି ଚଟପଟିଆ ଇ ରେସିପି ରେଡି ହେଇଯାଇଛେ। ତ ଚାଲୁନ୍, ଫ୍ଲେମ୍‌କେ ମୁଇଁ ଅଫ୍ କରିଦଉଛେଁ। ତ ଆପଣମାନକେ ବି ଇ ରେସିପି ନିହାତି ଭାବରେ ପସନ୍ଦ ହେଇଥିବା। ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆପଣମାନେ ବି ଇ ପ୍ରୋସେସରେ ବନେଇକି ଗରମା ଗରମ ଭାତ ସାଙ୍ଗେ ଆପଣମାନେ ଏନ୍ଜୟ କରିପାରବେ। ଆଶା କରବି ନିହାତି ଭାବରେ ଇ ରେସିପି ଆପଣମାନକେ ପସନ୍ଦ ହେଇଥିବା। ଆଜିର ଇ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଇଥିଲେ ଲାଇକ୍, ସେୟାର ତ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ କରବାର ଲାଗି ବିଲକୁଲ ବି ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌ରେ କ୍ଲିକ୍ କରିଦେବେ। ତାହେଲେ ଚାଲୁନ୍, ମୁଇଁ ରହୁଛେଁ। ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.